Good morning friends, Jay Jagannath. Welcome to my mini vlog. ଆଜି ଇଟା ଆମେ ଆସିଛୁଁ ପେଣ୍ଟାଲୁନ୍, ଯେନ୍ଟା କି ମୁଇଁ ସ୍ୱସ୍ତିକ୍ର ପ୍ୟାଣ୍ଟଟେ ନେଇଥିଲି। ଏକଲା ଆସିଥିଲି ସେ ଟାଇମ୍ରେ, ତ ତାହାକେ ପ୍ରପର୍ ସାଇଜ୍ ମୁଇଁ ନି ନେଇଥି, ତା ବଡ଼୍ ହେଇଗଲା, ତ ଏକ୍ସଚେଞ୍ଜ କରବାର୍ ଥିଲା, ତ ଆସିଥିଲି ଏଇଟା। ଆଉ ଛୁଆମାନେ ଏଇଟା ଦେଖ, କ୍ୟାପ୍ ପିନ୍ଧୁଛନ୍, ଆଉ ସେ ମା ଭିଡ଼ିଓ କର ବୋଲଛେ, ତା ଦାଦାକେ ବି ପିନ୍ଧ ବୋଲୁଥିଲା ଏଇଟା। ମୁଇଁ ଯେନ୍ ଟାଇମ୍ରେ ଆସିଥିଲି, ପୁରା ଅଫର୍ ଥିଲା, ଆଉ ଏଇ ଟାଇମ୍ରେ ଯେତେବେଲେ ମୁଇଁ ଏକ୍ସଚେଞ୍ଜ କରିଗଲି, କିଛି ବି ଅଫର୍ ନେଇ ଥାଇ। ତାପରେ ଆମର୍ କାମ୍ ସରଲା, ବାବୁର ପ୍ୟାଣ୍ଟ ତ କିଣା ସରଲା କି, ତାପରେ ଏଇଟା ଆମେ ଆସି ପକାଲୁ ସୁପର ମାର୍କେଟ। ଆମକୁ ଗୁଟେ ହଟ୍ ବକ୍ସଟେ କିଣବାର ଥିଲା, ତ ଆସଲୁ ଏଇଟା। ଛୁଆମାନେ ଏଇଟା ତାକର୍ ସେକ୍ସନ୍ ମାନକୁ ପଲେଇଗଲେ, ମାନେ କିଏ କାଣା ଖେଲବା ସେ ସେକ୍ସନ୍ ନିକେ ପଲେଇଯିବେ। ଯେନ ମାନେ ସ୍ୱସ୍ତିକ୍ର ପସନ୍ଦ କ୍ରିକେଟ ବେଲେ ତାର୍ ସେକ୍ସନ୍ କେ ସେ ପଲେଇଯିବା, ଆଉ ଶାଶ୍ୱତର ଫୁଟବଲ୍ ତାହାକେ ପସନ୍ଦ ବେଲେ ସେ ଫୁଟବଲ୍ ଜାଗା ଯେନ ଥିବା ସେ ପଲେଇ ଯାଏସି। ଆଉ ଏଇଟା ମୁଇଁ ଇଆଡ଼େ ଭିଡ଼ିଓ କରୁଥିଲି ଟିକେ, ଆଉ ହଜବେଣ୍ଡ ବାଛୁଥିଲେ ତାଙ୍କର୍ ହଟ୍ ବକ୍ସ। ଆକ୍ଚୁଆଲି ଦୁଇ ଜଣ ପସନ୍ଦ କରୁଥିଲେ, ମତେ ଦେଖଉଥିଲେ, ଏନ୍ତାଟା କହୁଛ କାଁ ବୋଲୁଥିଲେ। ହଁ ବୋଇଲି ମୁଇଁ, ଷ୍ଟିଲ୍ଟା ନେଲେ ସୁବିଧା ହେବା ବୋଇଲି। ତ ଏଇଟା ଦେଖୁନ୍, ସ୍ୱସ୍ତିକ୍ ହେଟା ଯାଉଛେ ତାର ହେଟା କ୍ରିକେଟ ଜାଗା ନିକେ, ଆଉ ଇଆଡ଼େ ଏଇଟା ଟେଡି ବିୟର ମାନେ ସବୁ ଦେଖୁଛେ, ଖେଲୁଛେ। ତାପରେ ଦେଖୁନ୍, ମୁଇଁ କହୁଥିଲି ନା, ବଲ୍ ତାର ପସନ୍ଦ ବେଲେ ବଲ୍ ଜାଗାରେ ହିଁ ଥିବା, ତ ଏଇଟା ବଲ୍ ଜାଗାରେ ସେ ଅଛେ। ଯେନ ବଲ୍ ଥିବା ସେ ସେନ ହିଁ ଥିସି। ତାକେ ବହୁତ ପସନ୍ଦ ବଲ୍ ଖେଲବାରଟା। ଯେତେ ବି ବଲ୍ ଥାଉ, ଆଉ କିଣମି, ଆଉ କିଣମି ବୋଲୁଥିସି ସେ। ଆଉ ଏଇ ସୁପର ମାର୍କେଟରେ ସବୁ ଜିନିଷ୍ ବଢ଼ିଆ ମିଲୁଥିଲା, ମାନେ ସବୁ ଜିନିଷ୍ ଆଭେଲେବଲ୍ ଥିଲା। ସେ ବଲ୍, ଏଡ଼େ ବଲ୍ ନି ନେ ବୋଇଲା କି ଫିର୍ ଛୋଟ୍ ବଲ୍ଟେ ଏଇଟା ସେ ଧରଲା। ଆଉ ଦେଖୁଥିଲା ଏଇଟା ଗମଲା ମାନକୁ, ମତେ ଦେଖଉଛେ ଏଇଟା ମା, ଏଇଟା ନେମି ବୋଲି। ଫେର୍ ଆସିଗଲା। ଏଇଟା କହୁଥିଲି ବିଲ୍ଲି କେଁ ବୋଲି ତାକେ ମଜାକ କରୁଥିଲି। ନାଇଁ ମା, ଏଇଟା ବିଲ୍ଲି ନାଇଁ ସେ, ଏଇଟା ଟାଇଗର ଏ ବୋଲି ମତେ କହୁଥିଲା ସେ। ହଁ, ଦେଖୁନ୍ କହୁଛେ ସେ। ଆଉ ତାକେ ବହୁତ ଗେଲ କରୁଥିଲା। ଫେର୍ ଆମେ ଏଇଟା ଆସ୍ଲୁ ହଟ୍ ବକ୍ସ ଅଲଗା, ମାନେ ଅଲଗା ବ୍ରାଣ୍ଡଟା ଟିକେ ଦେଖି ଦେଖୁଁ କେନ୍ତା ଅଛେ ବୋଲିକରି ମଡେଲ୍। ଦେଖିଲେ ତମେ ଦେଖ, ମୁଇଁ ତ ଦେଖି ସାରିଲିନ ବୋଇଲେ, ଫିର୍ ମୁଇଁ ଏଇଟା ଦେଖିଗଲି ପସନ୍ଦ କରବାର୍ ଲାଗି। ଇଆଡ଼େ ଫିର୍ କାଣା ଡେକୋରେସନ୍ ସାମାନ ଥିଲା ଯେ ଫିର୍ ଦେଖିଗଲି। ଛୁଆମାନଙ୍କୁ ବି ଦେଖବାର୍କେ ପଡୁଥିସି ନା, ତ ଜଣେ କାଣା ବାଛୁଥିଲେ ଆମେ ଜଣେ ଦେଖୁଥିସୁଁ। ତାପରେ ଏଇଟା ମୋର୍ ଭିଡ଼ିଓଟାକେ।